ସମସ୍ତଙ୍କୁ ମୋର ଜୁହାର। ତ ଯେହେତୁ କାଲି ଆମର ରଥଯାତ୍ରା, ରଥଯାତ୍ରା ଲାଗି ଚାଲୁନ୍ ଆଜି ଆମେ ବନାମା ସ୍ପେଶାଲ ପୁରୀ ଖଜା। ତ ପହେଲା ଇନୁ ଗୁଟେ ଜାଗାରେ ମୁଇଁ ଟିକେ ମଇଦା ନେଇଯାଇଛେଁ, ଆଉ ଏଥିରେ ହାଲକା ନୁନ୍, ବେଶୀ ନାଇଁ, ପୁରା କମ୍ ନୁନ୍ ପକେଇଛେଁ। ଆଉ ତାପରେ ତେଲ୍ ଦେଖୁନ୍, ଇନୁ ମୁଇଁ ଆଡ୍ କରି କରି ଭଲସେ ଏଟାକେ ମିକ୍ସ କରୁଛେଁ ମଇଦାକେ। ଦେଖୁନ୍, ମାନେ ଧୀରେ ଧୀରେ କରି ଯେତ୍କି ତେଲ୍ ଦରକାର, ଯେତ୍କି କ୍ୱାଣ୍ଟିଟିର ଆପଣ ମଇଦା ନେବେ, ସେ ହିସାବେ ଆପଣ ତେଲ୍ କିମ୍ବା ଘି ବି ଇନୁ ଆଡ୍ କରିପାରବେ। ତ ଇନୁ ମୁଇଁ ତେଲ୍ ନେଇଛେଁ। ଆଉ ଦେଖୁନ୍, ତେଲ୍‌କେ ଭଲସେ ମିକ୍ସ କଲା ପରେ ମଇଦାଟା ପୁରା ହାତେ ଗୁଟେ ମୁଠା ବାନ୍ଧି ହଉଛେ। ଇ ତକ୍ ତାମାନେ ଆମକୁ ତେଲ୍ ମିକ୍ସ କରବାର ଅଛେ। ଆଉ ତାରପରେ ଯେତ୍କି ଦରକାର ପାଏନ୍ ଆଡ୍ କରି କରି ତାକେ ଭଲସେ ଯେନ୍ତା ଅଟା ଚିଟକିସୁଁ, ହେନ୍ତା ଆମେ ଚିଟକି କରି ରଖିଦେମା। ଇନୁ ମୁଇଁ ଭଲସେ ଚିଟକି କରି ତାକେ ଢାପି କରି ସାଇଡ୍ କରିଦେଲି। ତାପରେ ଇଆଡ଼େ ଚିନି ରସ୍ ବନାବାର୍ ଲାଗି ଗୁଟେ ଗିନା ମୁଇଁ ମାପ ହିସାବେ ନେଲି, ଆଉ ସେ ଗିନାରେ ଗିନେ ଚିନି ଆଉ ସେମ୍ ଗିନାରେ 2 ଗିନା ବାଗି ପାଏନ୍ ମୁଇଁ ନେଇଛେଁ। ଆଉ ଫ୍ଲେଭର୍ ଲାଗି ଦୁଇଟା ଇଲାଇଚି, ଦୁଇଟା ଲବଙ୍ଗ କୁଟି କରି ଇନ ମୁଇଁ ପକେଇ ଦେଇଛେଁ। ଆଉ ସିଆଡ଼େ ଚିନି ରସ୍‌କେ ଫୁଟବାର୍ ଲାଗି ଛାଡ଼ି କରି ଇଆଡ଼େ ଗୁଟେ ଗିନାରେ ମାନେ ଗୁଟେ ଛୋଟ୍ ଚାମଚ କର୍ଣ୍ଣଫ୍ଲାୱାର ଆଉ ଇନୁ 2 ଚାମଚ ବାଗି ତେଲ୍ ନେଇକରି ଇତାର ଗୁଟେ ପେଷ୍ଟ ଟାଇପ୍‌ର ବନେଇ ଦେଇଛେଁ। ଇତାର ୟୁଜ୍ ମୁଇଁ ଚାଲୁନ୍ ଆପଣମାନଙ୍କୁ ଦେଖାମି। ଦେଖୁନ୍, ଇଆଡ଼େ ଚିନି ରସ୍ ବି ଫୁଟୁଛେ। ଚିନି ରସ୍‌କେ ବେଶୀ ଗାଢ଼ା କରବାର୍ ନାଇଁନ, ଟିକେ ପତଲା ପତଲା ରଖବାର୍ ଅଛେ, ଆଉ ତାର ବନାବାର୍ ନାଇଁନ ଚିନି ରସ୍‌ରେ। ତାରପରେ ଦେଖୁନ୍, ଯେନ୍ ମଇଦାକେ ଆମେ ଢାପିକରି ରଖିଥିଲୁ ଚିଟକି କରି, ସେତାର୍ ଇନ ମୁଇଁ ଗୁଟେ ଗୁଲା ବନେଇଦେଲି, ଆଉ ତାପରେ ଏଟାକେ ମୁଇଁ ଇନ ବେଲୁଛେଁ। ତ ଆପଣମାନେ ଚାହିଁଲେ ଇନୁ ଅଟା କିମ୍ବା ମଇଦାରେ ବେଲି ପାରବେ ଏଟାକେ, କିନ୍ତୁ ମୁଇଁ ଇନୁ ହାଲକା ଟିକେ ବାଗି ତେଲ୍ ଆପ୍ଲାଏ କରିକରି ବେଲୁଛେଁ, ଯେନ୍ତାକି ନାଇଁ ଚିପକିବା। ଅଟା ମଇଦା ଦେଲେ କାଣା ହେବା, ଟିକେ ଶୁଖା ଶୁଖା ହେବା। ତ ପହଲା ଗୁଟେ ତାମାନେ ବେଶୀ ପତଲା ନାଇଁ କି ବେଶୀ ମୋଟା ନାଇଁ, ଟିକେ ମିଡ଼ିୟମ୍ ଥିକ୍ ରଖିକରି ଗୁଟେ ସିଟ୍ ବେଲିକରି ମୁଇଁ ରଖିଦେଲି, ସାଇଡ୍ କରିଦେଲି। ତାପରେ ଏଇଟା ମୁଇଁ ଇନ 2 ନମ୍ବରଟା ବେଲୁଛେଁ। ଦେଖୁନ୍, ଇନ ଦେଖିପାରୁଥିବେ ଆପଣ ମୁଇଁ କେତ୍କିରିଆ ବେଲିଛେଁ। ଆଉ ମଇଦାଟା ଯେହେତୁ ଟିକେ ଷ୍ଟ୍ରେଚ୍ ହେସି, ହେଥିର୍ ଲାଗି ଟିକେ ମୋଟା ମୋଟା ରଖବେ, ବହୁତ ବେଶୀ ପତଲା ନାଇଁ କି ମୋଟା ନାଇଁ। ତାପରେ ଇନୁ ଦେଖୁନ୍, ଯେନ୍ ତେଲ୍ ଆଉ କର୍ଣ୍ଣଫ୍ଲାୱାରର ପେଷ୍ଟ ମୁଇଁ ବନେଇଥିଲି, ଇ ସିଟ୍ ଉପରେ ସେଟାକେ ଭଲସେ ଆପ୍ଲାଏ କରିଦେଲି। ଆଉ ତାର୍ ଉପରେ ଯେନ୍ ପହଲାରୁ ବେଲିକରି ଗୁଟେ ଲେୟାର ରଖିଥିଲି, ସେଟାକେ ଇନ ଦେଇକରି ଟିକେ ବାଗି ଇନ ମୁଇଁ ଉଲ୍ଟେଇ ପୁଲ୍ଟେଇ କରି ତାକେ ସବୁଆଡ଼ୁ ଭଲସେ ବେଲିଦେଲି, ଯେନ୍ତାକି ତାମାନେ ଆମର୍ ଇଟା ଲେୟାର ବି ବନବା ଆଉ ଲଟକି ନାଇଁ ଯିବା ବୋଲି ମଝି ଆମେ ତେଲ୍ ଆଉ କର୍ଣ୍ଣଫ୍ଲାୱାର ପେଷ୍ଟ ଆପ୍ଲାଏ କର୍ମା। ମୁଇଁ ଇନ ଦୁଇଟା ଲେୟାରର ହିଁ ବନେଇଛେଁ। ଆପଣମାନେ ଯଦି ମୋଟା ମୋଟା କରି ବନାବେ ବେଲେ ଆପଣମାନେ ଇନ ତିନ୍ ଚାରିଟା ପାଞ୍ଚଟା ସିଟ୍‌ର ଲେୟାର ବି ବନେଇ ପାରବେ। ତ ଯେହେତୁ ଇଟା ଆକ୍ଚୁଆଲି ମୁଇଁ ପହଲା ଥର ଲାଗି ବନଉଥିଲି, ଆଗରୁ କେବେ ମୁଇଁ ନାଇଁ ବନେଇଥାଇ, ବେଲେ ହେଥିର୍ ଲାଗି ଭାବଲି କି ଘରେ ମୁଇଁ ଯେହେତୁ ବନଉଛେଁ, ମୁଇଁ ଟିକେ ଛୋଟ୍ ଛୋଟ୍ କରି ପହଲା ବନେଇ ଦେଖ୍ସି। ଆଉ ଇନ ଯେନ୍ ରୋଲ୍ କରିଥିଲି, ସେ ରୋଲ୍‌କେ ଇନୁ ମୁଇଁ ଛୋଟ୍ ଛୋଟ୍ ପିସ୍ କାଟିକରି ଟିକେ ବାଗି ବେଲି ଦେଲି। ଦେଖୁନ୍, ଏଟାକେ ମୁଇଁ ଟିକେ ପହଲା ପତଲା ପତଲା କରିକରି ବେଲି ଦେଇଛେଁ, ଟିକେ ଗୋଲ୍ ଗୋଲ୍ ଟାଇପ୍‌ର ସେପ୍ ହେଇଥିଲା ମୋର୍, କିନ୍ତୁ ତାର୍ ପରେ ମୁଇଁ ଫେର୍ ଅଲଗା ସେପ୍‌ରେ ତାକେ କରିଥିଲି। ଦେଖୁନ୍, ଏଟା ପହଲା ବ୍ୟାଚ୍‌ର। ତ ତେଲ୍‌କେ ଇନ ବେଶୀ ଗରମ କରବା ନାଇଁନ, ତେଲ୍ ଯେତେବେଲେ ଟିକେ ଉଷୁମ ଉଷୁମ ହିଁ ଥିବା, ହେଇ ଷ୍ଟେଜ୍‌ରେ ହିଁ ଆମେ ଏଟାକେ ମାନେ ତେଲ୍‌ରେ ପକାମା। ଆଉ ଗ୍ୟାସ୍‌ର ଫ୍ଲେମ୍ ବିଲକୁଲ ବି ବଢ଼ାବାର ନାଇଁନ, ଗ୍ୟାସ୍‌ର ଫ୍ଲେମ୍‌କେ ପୁରା ଲୋ ଆଞ୍ଚରେ ହିଁ ରଖବାର ଅଛେ, ଆଉ ଲୋ ଆଞ୍ଚରେ ହିଁ ଆମକୁ ଏଟାକେ ଛାନବାର ଅଛେ, ମାନେ ଯେନ୍ଥି ଦ୍ୱାରା କି ଏଟା ଭଲସେ ଭିତରୁ ସିଝିକରି ହେବା। ଆଉ ଦେଖୁନ୍, ଟିକେ ଲାଲ ଲାଲ ହେଇକରି ଛାନି ହେଇଗଲା ପରେ ତାକେ ତେଲରୁ କାଢ଼ିକରି ଇନ ମୁଇଁ ରସ୍‌ରେ ତାକେ ପକେଇଦେଲି। ଆଉ ଇଆଡ଼େ ଦେଖୁନ୍, ସେକେଣ୍ଡ ବ୍ୟାଚ୍‌ରେ ମୁଇଁ ବେଶୀ ପତଲା ନାଇଁ କରି, ଟିକେ ମୋଟା ମୋଟା, ଟିକେ ଲମ୍ବା ଲମ୍ବା ସେପ୍‌ରେ ତାକେ କରିଥିଲି। ଆଉ ଏଟାକେ ବି ରସ୍‌ରେ ପକେଇଦେଲି। ରସ୍‌କେ ଟିକେ ପତଲା ପତଲା ରଖଲେ ଜଲ୍ଦି ରସ୍ ଭେଦି ପାରବା। ଦେଖୁନ୍, ଏନ୍ତା କରି କରି ମୁଇଁ ସବୁକେ ବନେଇକରି ରେଡ଼ି କରିଦେଲି। ତ ବହୁତ ହି ମାନେ ଇଜିଲି ଘରେ ବନେଇକରି ରେଡ଼ି ହେଇଗଲା ଆମର୍ ପୁରୀ ସ୍ପେଶାଲ ଖଜା। ତ ଆଜିର ରେସିପି ମୋର୍ କେନ୍ତା ଲାଗଲା ଆପଣମାନଙ୍କୁ, କମେଣ୍ଟରେ ମତେ ନିଶ୍ଚୟ ଜଣାବେ। ଆଉ ଆପଣମାନେ ବି ନିଶ୍ଚୟ ଥରେ ଏଟାକେ ବନାବାର୍ ଲାଗି ଘରେ ଟ୍ରାଏ କରବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, ଗୋଟେ କମେଣ୍ଟ, ଭିଡ଼ିଓକେ ଗୋଟେ ଲାଇକ୍ ନିଶ୍ଚୟ କରବେ। ଆଉ ଯେନ୍ମାନେ ନୂଆ ଅଛନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। Thank you.